Hello friends, welcome back to my new vlog. ଆଶା କରୁଛେଁ ସମସ୍ତେ ପୁରା ଭଲରେ ଥିବେ କରି। ତ ଫ୍ରେଣ୍ଡସ୍, ଯାହାକି ଆମର ପ୍ରୋଗ୍ରାମ ଥିଲା ଆଜି ଖଲିଆକାନି ପାଖର, ଆକ୍ଚୁଆଲି ଖଲିଆକାନି କେନ୍ ଗାଁ, କଣ୍ଟାମାଲପଡ଼ାରେ ଥିଲା। ତ ପ୍ରୋଗ୍ରାମ ସରି ଯାଇଛେ, ପୁରା ବେଶୀ ଭଲରେ ହେଲା। ରାତିରେ ଟିକେ ବର୍ଷା ଖାଲି ଏନ୍ତା ହଉଥିଲା, ଲେକିନ୍ ବର୍ଷା ବି କମିଗଲା। ଆଉ ସେନେ ଦେଖିପାରୁଥିବେ ଆମର ଷ୍ଟେଜ୍ ଅଛେ ପାଖିନେ। ତ ଚାଲ ତମକୁ ଟିକେ ସେନେ ବୁଲିକିନି ଆସେ, ବ୍ଲଗ୍ରେ ଲାଗି ରୁହ। ମୁଇଁ ଆକ୍ଚୁଆଲି ପେନ୍ ବୋତଲ ବି ଧରିଛେ ତା। ବବଲୁ ମାନେ ବି ଗାନା ଗାଇଲେ ଆଜି, ତ କେମିତି ଲାଗଲା କହ ଆଜି ପ୍ରୋଗ୍ରାମ ବିଷୟରେ? ପ୍ରୋଗ୍ରାମଟା ଆଜି ବର୍ଷା ହଉଥିଲା ଆରୁ ବର୍ଷା ଛାଡ଼ଲା, ପ୍ରୋଗ୍ରାମ ଭଲ୍ ହେଇଛେ ଆଉ। ଭଗବାନ ଦୟା କଲେ। ଆର୍ ମଣ୍ଟୁ? ଆମେ ଭଲ୍ ହେଇଛେ ବେଲେ ନି ହେ, ଦର୍ଶକ ଭଲ୍ ହେଲେ। ଦର୍ଶକ ସବୁ କହିଲେ ହେବା। ହଁ। ଆର୍ ମଣ୍ଟୁ, କିଛି କୁହ ତମର ଆଡ଼ୁ ବି। ଦର୍ଶକ ବି କହୁଛନ୍ ଯେ ପ୍ରୋଗ୍ରାମ ଭଲ୍ ହେଲା ବୋଲିକରି। ଆଉ ସେନେ ଆସ, ବ୍ଲଗ୍ରେ ଲାଗି ରୁହ, ଆଗେ ଆଗେ ଟିକେ ଦେଖାମା। ଆମର ଷ୍ଟେଜ୍ ପୁରା ପାଖେ ଏକା ଥିଲା ନା ଆଜି। ଆକ୍ଚୁଆଲି ମୋର ଭଏସ୍ ବି ଟିକେ ଦବି ଯାଇଛେ, କାଇଁ ହେଲା। ତ ଆମେ ଇ ଗାଁର ଦାଦା ଗୋଟେ ପଚାରମୁ, ଆମର ନାଟ୍ କେନ୍ତା ହେଲା। ଦାଦା, ନମସ୍କାର। ନମସ୍କାର ଦାଦା। ଭଲ୍ ଅଛ? ହଁ, ଭଲ୍ ଅଛେଁ ଦାଦା। ଆଉ ଆମର ନାଟ୍ ବିଷୟରେ ଟିକେ କୁହ, କେନ୍ତା ଲାଗଲା, ଭଲ୍ ଲାଗଲା କେନ୍ତା ଯେ? ନାଟ୍ ତ ଭଲ୍ ଲାଗଲା ଦା। ସକାଲ ପାଖ ଦେଖନୁ। ହଁ। ନାଟ୍ କେ ବେଲୁଦି ଗଲା। ଆଉ କେନ୍ କେନ୍ ଗାଁନେ ନାଟ୍ ନୁଟା କରିଛ କି ଆମରଟା ଫାର୍ଷ୍ଟ ନା? ନାଇଁ ନା, ଫାର୍ଷ୍ଟ ଟାଇମ୍ ଏଟା ଆମେ ନାଟ୍ କରିଛୁ ଦା। ଗୋଟେ ହେବା ନା? ହଏ। ଏନ୍ତିଆ। ଆଉ ତମର ନାଁ ଗାଁ ଟିକେ ଟିକେ କହିଦିଅ। ମୋ ନାଁ ଜୟଚନ୍ଦ୍ର ମାଝୀ। ହଁ। ଖଲିଆକାନି, କଣ୍ଟାମାଲପଡ଼ା। ଆମକେ ବି ଭଲ୍ ଲାଗଲା ତମର ଏରିଆ ଆସିକିନା। ତ ଠିକ୍ ଅଛେ ଦାଦା, ହେନ୍ତାଲେ। ଆଉ ବାବା, ଆମର ନାଟ୍ ଭଲ୍ ଲାଗଲା ତ? ଭଲ୍ ଲାଗଲା, ଏକ ନମ୍ବର ହେଲା ନା। ସକାଲ ତକ୍ ଦେଖଲା ତ? ହଏ, ହଏ, ବେଲୁଦି ଗଲା ଅଛି। ହେନ୍ତିକେ। ହଏ, ଦେଖ, ନାଇଁ ଯିବାର ତାଲ୍। ଆକ୍ଚୁଆଲି ସେନେ ଜନ୍ଦ୍ରା ଚାଷ କରାଯାଏ ବେଶୀ, ଆଉ ସେନେ ବି ସୂର୍ଯ୍ୟ ଭଗବାନ ଉଦଲା ନା, ଲେକିନ୍ ବାବା ନାଇଁ ଯିବାର ତାଲ୍। ଠିକ୍ ଅଛେ ବାବା, ହେନ୍ତାଲେ। ହଁ, ଠିକ୍ ଅଛି। ତ ଫ୍ରେଣ୍ଡସ୍, ଏଟା ଆମର ପେଣ୍ଟିଂ ରୁମ୍ ଦିଆଯାଇଥିଲା। କୁନା ଦା, ଭଲ୍ ଅଛେ ତ? ମେକଅପ୍ ପୂଜା ଚାଲିଛେ। ଆଉ ପପୁ, ହାଇ ଟିକେ କର। ଭଲ୍ ଅଛ? ଆଜି ପ୍ରୋଗ୍ରାମ କେନ୍ତା ଲାଗଲା? ପ୍ରୋଗ୍ରାମ ଆଜି ତ ବହୁତ ଭଲ୍ ଲାଗଲା। ବେଶୀ ଭଲ୍ ଲାଗଲା। ତ ଫ୍ରେଣ୍ଡ, ଆକ୍ଚୁଆଲି କାଣା ହେଲା, ରାତିରେ ବେଲେ ମୋର ମୁଣ୍ଡ ଟିକେ ବେଶୀ ଦରଜ ଦେଲା, ସେଥିଲାଗି ମୁଇଁ ଖୋଲି ଦେଇଥିଲି ନା ଜଲ୍ଦି। ଆଉ ଏନେ ସବ୍ ଖୋଲା ଖୋଲି ଚାଲିଛେ। ମ୍ୟାନେଜର ଦାଦା କାହା ସହ କଥା ହଉଛନ୍। ଗୁରୁ, ନମସ୍କାର। ଏଟା ଆମର ଗୁରୁକେ ଦେଖ, ବାଲ୍ ଖୋଲିଦେଲେ କେନ୍ତା ଦିଶୁଛନ୍ ଯେ। ଆଜି ପ୍ରୋଗ୍ରାମ ବିଷୟରେ ଟିକେ କୁହ। ଭଲ୍ ହେଲା ସକାଳ ତ, ଲେକିନ୍ ବର୍ଷା ଟିକେ ହଉଥିଲା ନାଇଁ? ବର୍ଷା ଟିକେ ପୁରା ହଉଥିଲା। ଯେ ବର୍ଷା ହେଲା ବି ନାଇଁ ଭାଗି। ଆର୍ ଅନନ୍ତ, ଭଲ୍ ଅଛ? ଆଉ ଆଜି ପ୍ରୋଗ୍ରାମ? ଆଜି ପ୍ରୋଗ୍ରାମ ଭଲ୍ ହେଲା। ଆଉ ଆଜି କେନ ଅଛେ? ଆଜି ବୃନ୍ଦା ବାହାଲ ପାଖେ ଅଛି ନା। ପଲସାପଡ଼ା ନା? ପଲସାପଡ଼ା। ତ ସବୁ ଲୋକ୍ ଦେଖି ଆସ, ମୁଇଁ ତ ଅପଡେଟ୍ ଦେଇଥିମି, ରାତିରେ ଦେଇଦେମି। ତ ଏନ୍ତା ଚାଲ ଆଗେ ଆଗେ। ସମସ୍ତେ ମଜା କର୍ମା, ମସ୍ତି କର୍ମା, ଆମର ଏରିଆ ନେ। ପଲସାପଡ଼ା କେ? ପଲସାପଡ଼ା ବୃନ୍ଦା ବାହାଲ ପାଖେ। ତ ଠିକ୍ ଅଛେ, ଏନ୍ତା ବ୍ଲଗ୍ରେ ଆଗେ କଣ୍ଟିନ୍ୟୁ କର୍ମା ଚାଲ। ଆଉ ଆକ୍ଚୁଆଲି ଆମର ଅନିଲ ଦା କାଣା କରୁଛନ୍? ଅନିଲ ଦା, ହାଇ କର। ହାଇ। ଭଲ୍ ଅଛ ତ? ବହୁତ ବଢ଼ିଆ, ବ୍ରଶ କରି ଯାଇଥିନି। ବ୍ରଶ କରି ଯାଇଥିଲ? ଆର୍ ଏବେ ଆସ୍ଲ? ଠିକ୍ ଅଛେ। କୃଷ୍ଣେ ବାହା।